ବେଲୁ ଏକା ପସନ୍ଦ କରି ଦେଖୁନ୍, କେଡ଼େ କେଡ଼େ ଛୋଟ ଛୋଟ ସପ୍ତା, କେନ୍ତା ଦୁଇ ଲାଇନ୍ ଅଛେ। ଏଟା ଆପଣମାନଙ୍କୁ ପୁରା ପାଖୁ ଦେଖେଇ ଦେଖିବେ, ଜାନିପାରବେ ତାର କ୍ୱାଲିଟି। ଏଟା ହେଲା ତାର ଆଞ୍ଚଲ। ଆଞ୍ଚଲ ବି ଦେଖୁନ୍, ପୁରା ୟୁନିକ୍ କାମ ହେଇଛେ। ତାର ବଡି ଦେଖମା, ବେବି ପିଙ୍କ କଲରରେ କଫି କଲର ଧଡ଼ି ଅଛେ। ଦେଖୁନ୍ କଲର କେନ୍ତା। ବ୍ଲାଉଜ ପିସ୍‌ରେ ବି କାମ ହେଇଛେ ଏଟା। ବ୍ଲାଉଜ ପିସ୍‌ରେ ବି କାମ ଅଛେ ଏଟା। ହଁ। ଦେଖୁନ୍, ବ୍ଲାଉଜ ପିସ୍‌ରେ ବି ଦେଖୁନ୍ କେନ୍ତା ୱାର୍କ ହେଇଛେ। ଯେନ୍ ବ୍ଲାଉଜ ପିସ୍‌ରେ ୱାର୍କ ଏଟା ଖୋଜସନ୍, ତାକର୍ ଲାଗି ପୁରା ବେଷ୍ଟ ଅପସନ୍‌ଟା। କେନ୍ତା ଲାଗୁଛେ ଦେଖୁନ୍, ଆର୍ ତାର ଧଡ଼ିଟା ବି ଦେଖୁନ୍। ଆଜିର ପୁରା ହେଭି କଲେକ୍ସନ। ଏଟା ରେଟ୍ କାଣା ଆସବା? 7000। ମାତ୍ର 7000 ଟଙ୍କା ଏଟା? 7000। ମୁଇଁ 8000 କି 9000 କହେବେ ବୋଲତେ। ଦେଖୁନ୍, 7000 ଟଙ୍କାରେ ବିଶ୍ୱାସ ନାଇଁ ହେଲେ ଫେର୍ କେନ୍ତା ଅଛି। ଦେଖୁନ୍, ଏଟା ଚନ୍ଦନ କଲର ଟାଇପର ଅଛେ, ବହୁତ ବଢ଼ିଆ ଲାଗୁଛେ। ଏଟା ହେଲା ତାର ଆଞ୍ଚଲ ଦେଖଲା, ତାର ବଡି ଦେଖମା। ୟୁନିକ୍ କଲର, ଇ କଲର ମାନେ ମୁସ୍କିଲ ହେ ଆପଣମାନେ ଖୋଜବା ଲାଗି। ଦେଖୁନ୍, ଗୁଟେ ସାଇଡ୍ 2500 ଲେଖା। ଦେଖୁନ୍, ଏଟା ଯାହା ଯାହାକୁ ପସନ୍ଦ ଲାଗୁଛେ, କେତେ ସଫା କାମ। ଦେଖୁନ୍, 2500 ଟଙ୍କା ବୋଲି ଆପଣମାନେ କହି ବି ନାଇଁ ପାରନ୍। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ଗୁଟେ ଜାଗାନୁ ଦେଖମା କି ଯେନ୍ଟା ହେଲା ସମ୍ବଲପୁରରୁ, ଆଉ ଆପଣମାନେ ଜଣାଶୁନା ବହୁତ ତାକର ଭିଡିଓ ମାନେ ବି ଦେଖିଥିବେ, ଯେନ୍ଟା କି ହେଲା ବିଚିତ୍ରା ମେହେର, ତାକର ଘରନୁ ଆଜିକା ସମ୍ବଲପୁରୀ ଶାଢ଼ୀ ଦେଖମା। ଆଉ ଆମର ଚ୍ୟାନେଲରେ ତ 2 ନମ୍ବର ଭିଡିଓ, ବାକି ବହୁତ ଫେମସ୍ ଆନ୍ ନାନୀ ସମ୍ବଲପୁରୀ ଶାଢ଼ୀରେ ଲାଇଭ୍ ସେଲ୍‌ରେ ବହୁତ ବିକସନ୍, ଆଉ ବି ତାକର ବହୁତ ବାକି ଚ୍ୟାନେଲ ମାନକୁ ବି ବହୁତ ସାରା ଭିଡିଓ ଅଛେ, ଲେକିନ୍ ଆମର ଚ୍ୟାନେଲରେ ତାକର 2 ନମ୍ବର ଭିଡିଓ। ତ ଆଜିର କେନ୍ତା କଲେକ୍ସନ ଆସିଛେ ରାଖୀ ସ୍ପେଶାଲ, ଚାଲୁନ୍ ଦେଖମା। ତ ଭିଡିଓକେ ବିନା କାଟିକି ଦେଖୁନ୍, ଆଉ ଏକ୍ସକ୍ଲୁସିଭ ଶାଢ଼ୀ ମାନେ ଦେଖବାର୍ କେ ପାଇବେ ୟାନି। ତ ଚାଲୁନ୍ ଭିଡିଓକେ ବିନା କାଟିକି ଷ୍ଟାର୍ଟ କରମା, ଦେଖମା ସମ୍ବଲପୁରରୁ ବିଚିତ୍ରା ମେହେର ନାନୀ ଘରନୁ ସମ୍ବଲପୁରୀ ଶାଢ଼ୀ। ରାଖୀ ସ୍ପେଶାଲ କେତେ ସାରା ଷ୍ଟକ୍ ଲଗେଇ ଦେଲେନ ଇହାନି ଏଟା ଦେଖାବାର୍ ଲାଗି। ଦେଖୁନ୍, ଏଟା ଇଆଡ଼େ ଅଛନ୍, ନାନୀ ତ ନିଜେ ରେଡି ଅଛନ୍, ଇହାନି ସବୁ ଦେଖାବେ ଆମକୁ। ଏଟା ଦେଖୁନ୍, ପାଟ ଶାଢ଼ୀର ବି ସବୁ ଷ୍ଟକ୍ ଅଛେ, ମିକ୍ସ ପାଟ, ପିଓର ପାଟ, ହାଫ୍ ଟିସୁ, ଟିସୁ, ସବୁ ପ୍ରକାର ପାଟ ଶାଢ଼ୀ ମାନେ ବି ଅଛେ। ସବୁ ପ୍ରକାର ଶାଢ଼ୀ ଗୁଟେ ଜାଗାନୁ ପାଇପାରବେ ଆପଣ। ଶସ୍ତାନୁ ନେଇକରି ମହଙ୍ଗା ଯାକ ସବୁ ପ୍ରକାର ଶାଢ଼ୀ ପାଇପାରବେ। ଇ ଶାଢ଼ୀ ମାନେ ଅନଲାଇନ୍ ଅଫଲାଇନ୍ ଦୁଇ ମାଧ୍ୟମରେ ଘିନି ପାରବେ। ତ ଯାଉଁ ବିନା ଡେରି କରି ଡାଇରେକ୍ଟ ଇଣ୍ଟ୍ରୋଡକ୍ସନ୍ ନେମା ନାନୀର, କାଣା ତାକର ନାଁଟା ରହୁଛେ, ତାକର ପ୍ରପର ଆଡ୍ରେସଟା। ନାନୀ, ସ୍ୱାଗତ ଆମର ଚ୍ୟାନେଲକେ। ନମସ୍କାର, ମୁଇଁ ବିଚିତ୍ରା ମେହେର। ବିଚିତ୍ରା ମେହେର। ଆମର ଘରଟା ହଉଛେ ସମ୍ବଲପୁର ବଡ଼ ବଜାର। ହଁ। ଆଉ ଆମେ ଆଜି ଦେଖାମା, ହଁ। 1700ରୁ ଆରମ୍ଭ, 9500 ତକ୍ ସବୁ କଲେକ୍ସନ ମାନେ ଦେଖାମା, ପାଟ ମାନେ ଦେଖାମା, ମିକ୍ସ ପାଟ, ପିଓର ପାଟ, ସବୁ ପ୍ରକାର ଶାଢ଼ୀ ଇହାନି ଦେଖମା। ଆଉ ଯାହା ଯାହା ଇ ଶାଢ଼ୀ ଦେଖାବା, ଇହାନି ଆଗକେ ଏଟା କେନ୍ ହିସାବେ ଘିନି ପାରବେ? ଘରକେ ଆସିକରି ବି ଘିନିବେ, ଅନଲାଇନ୍ ବି କେ? ଅନଲାଇନ୍ ବି ନେଇ ପାରବେ, ଘରକେ ଆସଲେ ବି ଆମେ ଦେମୁ। ଘରକେ ଯଦି ଆସବେ, ଇ ଯେ ନମ୍ବର ଦିଆ ହେଇଛେ ସ୍କ୍ରିନ୍ ଉପରେ, ସେ ନମ୍ବରକେ ଫୋନ କରବେ ଆପଣମାନେ, ଡାଇରେକ୍ଟ ଯାଇକରି। ହଁ, ସମଲେଶ୍ୱରୀ ମନ୍ଦିର ପାଖେ ରହେସୁଁ, ସମଲେଶ୍ୱରୀ ମନ୍ଦିର ଆସିକରି, ହଁ। ଇ ନମ୍ବରରେ କଲ୍ କରବେ ବୋଇଲେ ଆମେ ଘରକେ ଆନି ପକାମୁ। ଆପଣମାନେ ଜାଣୁଥିବେ, ସମ୍ବଲପୁରର ସମଲେଇ ମନ୍ଦିର ଫେମସ୍ ଜାଗା, ରିଙ୍ଗ ରୋଡରୁ ଆପଣମାନେ ଆସଲେ ସମ୍ବଲପୁର ସମଲେଇ ମନ୍ଦିର ପାସକେ ନାନୀକେ କଲ୍ କରବେ, ନାନୀ ନିଜେ ଯାଇକରି ରିସିଭ୍ କରିକରି ଆନବେ, ଆଉ ନା ତ ଡାଇରେକ୍ସନ ବି ବତେଇ ଦେବେ। ତ ଏଟା ହେଲା ତ ଯେନ୍ ମାନେ ଘରକେ ଭିଜିଟ୍ କରବେ, ଆର୍ ଯେନ୍ ମାନେ ଅନଲାଇନ୍ ଘିନବାର ଲାଗି କେନ୍ତା କରବେ? ଅନଲାଇନ୍ ଯେନ୍ ମାନେ ନେବାର କେ ଚାହୁଁଛନ୍ ବୋଇଲେ ଆମକୁ ମାନେ ଯେନ୍ ଶାଢ଼ୀଟା ପସନ୍ଦ କରବେ, ସ୍କ୍ରିନଶଟ କରି ପଠାବେ ନମ୍ବରକେ। ହଁ, WhatsApp ରେ ପଠାବେ, ଏଟା WhatsApp number ବି ହେ। ହଁ, WhatsApp ରେ ପଠାବେ। ରେ ପଠାବେ, ଆଉ ଆମେ ତାର ଫଟୋ ଭିଡିଓ ବି ଦେମୁ, ଆଉ ଭିଡିଓ କଲ୍ ରେ ଦେଖେଇ ଦିଅ ବୋଇଲେ ବି ଆମେ ଦେଖେଇ ଦେଖେଇ ଦେବୁ। ଯଦି ପୁରା ପସନ୍ଦ ହେଇ ସାରଲା ପରେ, ହଁ। ପେମେଣ୍ଟ କରି ସାରଲା ବାଦ ପଠାସନ୍ ଶାଢ଼ୀକେ। ହଁ, ଆଉ ପହଲା ଫୋନ ପେ କରବେ, ତାରପରେ ଆଡ୍ରେସ ଦେବେ ବୋଇଲେ ଆମେ ପୋଷ୍ଟାଲ ରେ ପଠେଇ ଦେମୁ। ପୋଷ୍ଟାଲ ରେ ପଠେଇ ଦେସନ୍, ସେଟା 6-7 ଦିନ ଭିତରେ ପହଞ୍ଚି ଯାସି ଯେନ୍ କେ ହେଲେ ବି। ହଁ, ମାନେ ଯଦି ଟିକେ ବମ୍ବେ ଦିଲ୍ଲୀ ଆଡ଼େ ନେଲେ 4 ଦିନ ଲାଗି ଯାସି। ହଁ। ଆଉ ଆମର ଇ ଓଡ଼ିଶା ଭିତରେ ହେଲେ 3-4 ଦିନ ହେଲେ ସେଟା ବମ୍ବେ ଆଡ଼େ 7-8 ଦିନ ଲାଗି ଯିବା। ହଁ, ହଁ। ହଁ, ତ ଯାଉଁ ବିନା ଡେରି କରି ଷ୍ଟାର୍ଟ କରମା, ଆଉ ଦେଖମା କେନ୍ତା କେନ୍ତା ଶାଢ଼ୀ ଅଛେ ଯେ। ଇଟା 1700। 1700 ଟଙ୍କା। ଦେଖୁନ୍, ପହଲା 1700 ଟଙ୍କାରୁ ଆରମ୍ଭ କରାହେଲା, ଦେଖୁନ୍। ଇଟା ଆଞ୍ଚଲ। ତାର ଆଞ୍ଚଲ ଦେଖୁନ୍। ଆର୍ ତାର ବଡି ଦେଖୁନ୍। ଏକଦମ ବଢ଼ିଆ ଅଛେ, ମାତ୍ର କଲର ଅପସନ ମାନେ ବି ଆସବା। ଏଟାର କଲର ଅପସନ ମାନେ ବି ଅଛେ, ଦେଖୁନ୍। ହଁ। 1700 ଟଙ୍କାରେ ଆପଣମାନଙ୍କୁ ଯେନ୍ ଯେନ୍ଟା ପସନ୍ଦ ଲାଗୁଛେ, ସମ୍ବଲପୁରରୁ ବିଚିତ୍ରା ମେହେର ନାନୀ ଘରନୁ ଆପଣମାନେ ଏଟା ଘରକେ ଆସିକରି ଘିନି ପାରବେ, ଅନଲାଇନ୍ ମଗାଲେ ବି ଏଟା ପହଞ୍ଚିବା ଆପଣମାନଙ୍କର ଟିକେ। ଏଟା ହେଲା 1700 ଟଙ୍କା। ତାରପରେ ଦେଖମା। ଇଟା ଅଛେ 1800। ତାରନୁ 100 ଟଙ୍କା ଅଧିକାରେ ଦେଖୁନ୍ କେନ୍ତା କ୍ୱାଲିଟି ବଦଲି ଯାଉଛେ, ଦେଖୁନ୍ ଏଟା। କେନ୍ତା ହାଫ୍ ହାଫ୍ ରେ ଅଛେ, 1800 ଟଙ୍କା, ଏଟା ବି ବଢ଼ିଆ ଲାଗୁଛେ, ସ୍କ୍ରିନଶଟ କରି ଜଲଦି ବୁକିଂ କରୁନ୍। ଇଟା 1800। ଏଟା ବି 1800 ଟଙ୍କା ଦେଖୁନ୍। ଆପଣଙ୍କୁ ଯେନ୍ ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ସ୍କ୍ରିନଶଟ କରି ଟିକ୍ ମାରି ଦେବେ ବେଲେ ତାକୁ ସୁବିଧା। ଏଟା ବି 1800 ଟଙ୍କା ଦେଖୁନ୍। ଏଟାର କଲର ଅପସନ ହେ, ଏଟା ଅରେଞ୍ଜ ଆର୍ ସେଟା ଗ୍ରୀନ। ଇଟା 1800। ଏଟା 1800 ଟଙ୍କା ଦେଖୁନ୍। ତାର ସବୁ ଭେରାଇଟି ଅଛେ। ଇ ସବୁଟା ସବୁ 1800। ଇ ସବୁଟା 1800 ଲେଖା ଦେଖୁନ୍, କେତେ ସାରା ଭେରାଇଟି, କେତେ ସାରା କଲର ଅପସନ। ଆପଣମାନେ ଏଟା ଘରକେ ଭିଜିଟ କରବେ ବେଲେ ଇ ସବୁ ଦେଖେଇ ପାରବେ। ଆର୍ ଇହାନି ତ ଲମ୍ବା ହେଇଯିବା ବୋଲି କେତେଟା ଖାଲି ସାମ୍ପଲ ଦେଖେଇ ଦେବେ। ତାରପରେ ଏଟା ଗୁଟେ ଦେଖୁନ୍। ଇଟା ପ୍ଲେନ୍ ବର୍ଡର ରେ ଆସବା। ହଁ, ଏଟା ହେଲା ତାର ଆଞ୍ଚଲ ଦେଖୁନ୍। ଆର୍ ତାର ବଡିଟା ଦେଖୁନ୍, ଏଟା, ଆର୍ ତାର ବଡିଟା ଏଟା ଦେଖମା। ପ୍ଲେନ୍ ବର୍ଡର ରେ ଦେଖୁନ୍। 3000, ବ୍ଲାଉଜ ପିସ୍ ଆସବା। ଥାନ ହେ ତାର ବ୍ଲାଉଜ ପିସ୍ ବି ଆସବା, ତାର ଦାମ 3000 ଟଙ୍କା। ଏଟା ବି ବହୁତ ବଢ଼ିଆ ଅଛେ। ଏଟା ତାର ପର୍ପଲ କଲର ଅଛେ। ତାର ପର୍ପଲ କଲର ଦେଖୁନ୍ ଏଟା। ଏଟା ବି ବହୁତ ପସନ୍ଦ କରସନ୍ ପର୍ପଲ କଲର। ଦେଖୁନ୍, ଏଟା ବହୁତ ରେୟାର ରେ ଆସି। ଏଟା ହେଲା ତାର ଆଞ୍ଚଲ। ଆର୍ ତାର ବଡି ଦେଖମା। ଇଟା ବି 3000। ଏଇଟା ବି 3000 ଟଙ୍କା ପଡ଼ବା। ଇଟା ଟେରାକୋଟାରେ ଅଛେ, ବ୍ଲାକ୍ କଲର। ଇଟା ବି 3000। ଏଇଟା ବି 3000 ଟଙ୍କା ପଡ଼ବା। ଏଇଟା ଦେଖୁନ୍ ତାର ଆଁଚଲ, ଟେରାକୋଟା ଡିଜାଇନ ଅଛେ। ଦେଖୁନ୍ କେତେ ବଢ଼ିଆ ଲାଗୁଛେ, ଜବରଦସ୍ତ ଡିଜାଇନ ଅଛେ। ଇ ସବୁଥି ବ୍ଲାଉଜ ପିସ୍ ମାନେ ବି ଅଛି। ସବୁଥି ବ୍ଲାଉଜ ପିସ୍ ଆସବା। ଏଟା ଦେଖୁନ୍ ତାର ଆଁଚଲ। ଇଟା ବି 3000। ଏଟା ତାର ବଡିରେ ଦେଖୁନ୍, 3000 ଟଙ୍କା ପଡ଼ବା। ଜବରଦସ୍ତ କଲେକ୍ସନ ଦେଖୁନ୍, ଏକ୍ସକ୍ଲୁସିଭ କଲେକ୍ସନ ମାନେ ଦେଖୁନ୍, ଯା ସମ୍ବଲପୁରରୁ ବିଚିତ୍ରା ମେହେର ନାନୀକନୁ ଆପଣମାନେ ଅନଲାଇନ ଅଫଲାଇନ ଦୁହି ମାଧ୍ୟମରେ ଘିନି ପାରବେ। ଆଉ ଆମର ଚ୍ୟାନେଲରେ ଯେନ୍ମାନେ ଦେଖୁଥିବେ, ବହୁତ ଲୋକ ଭାବୁଥିବେ ନାନୀଟା ରେମଣ୍ଡାର ବୋଲି, ଲେକିନ୍ ରେମଣ୍ଡାର ନୁହେଁ, ସେ ନିଜେ ସମ୍ବଲପୁରର ଆନ୍। ଏଟା ହେଲା ତାର ଆଁଚଲ। ଦେଖୁନ୍ କେତେ ଗୋଟେ ଲାଇଟ୍ କଲରଟେ। 3200। 3200 ଟଙ୍କାରେ ଦେଖୁନ୍, ଅଫିସିଆଲ କଲରଟେ, ଅଫିସ ପାତି ଯିବାର ଲାଗି କେତେ ବଢ଼ିଆ ଲାଗୁଛେ। ଦେଖୁନ୍, ଚେନ୍ ଡିଜାଇନ ଅଛେ। ଏଇଟା ଗୋଟେ ବି ଦେଖୁନ୍, ଫୁଲ ଗମଲା ଡିଜାଇନଟେ। 3100। 3100 ଟଙ୍କା ପଡ଼ବା। ଦେଖୁନ୍, ଏଇଟା ବି ଗୋଟେ ଥାନ ହେ, ଥାନରେ ଫେର୍ ଦେଖୁନ୍, ଧଡ଼ିରେ ଟିକେ ଡିଜାଇନ ଅଛେ, ବଢ଼ିଆ ଲାଗୁଛେ ଏଇଟା। ଏଇଟା ଦେଖୁନ୍ ତାର ଆଁଚଲ, ଜବରଦସ୍ତ ଶାଢ଼ୀ ମାନେ ଏଇଟା ଦେଖୁଛେଁ ସମ୍ବଲପୁରରୁ। ଏଇଟା ତାର ବଡିଟା ଦେଖୁନ୍। ଏଇଟା 3100। 3100 ଟଙ୍କା ପଡ଼ବା। ତାରପରେ ଦେଖମା। ଇଟା 3500। 3500 ଟଙ୍କା ପଡ଼ବା। ଦେଖୁନ୍, ଏଇଟା ଗୋଟେ ଏକଦମ ବଢ଼ିଆ ଡିଜାଇନଟେ ଥାନର। ଦେଖୁନ୍, ପୁରା କେତେ ପୁରା କଷ୍ଟଲି ଦିଶୁଛେ। ଏଇଟା ହେଲା ତାର ଆଁଚଲ। ଦେଖୁନ୍, କେତେ ହେଭି କାମ ହେଇଛେ, ପୁରା ସାଇନିଂ ଆଉଛେ ପାଟ ଶାଢ଼ୀ ବାଗି ପୁରା। 3100 ଟଙ୍କାରେ ଏଇଟା, ନା କେତେ କହିଲେ କି ଏଇଟା? ଇଟା 3500। 3500, ମୁଇଁ ଗଲତ କହିଥିଲି। ଦେଖୁନ୍, 3500। ଏଇଟା ଗୋଟେ ଦେଖୁନ୍। ଇଟା 3800। 3800। ଦେଖୁନ୍, ହାଫ୍ ହାଫ୍‌ରେ ଅଛେ, ଦେଖୁନ୍। ଥାନରେ ହାଫ୍। ରାମା ଗ୍ରୀନ ଆଉ ରେଡ୍। ରେଡ୍‌ରେ ହାଫ୍ ହାଫ୍ ଅଛେ। ବହୁତ ସୁନ୍ଦର ଲାଗୁଛେ। ଏଇଟା ଆଁଚଲ ଦେଖୁନ୍, କଲର କମ୍ବିନେସନ ଦେଖୁନ୍, ଏକ୍ସେଲେଣ୍ଟ ଲାଗୁଛେ ପୁରା। ପୁରା ଆପଣମାନେ ଦେଖୁନ୍ ସାର୍, ପସନ୍ଦ କରିଦେବେ ହେନ୍ତାଟା। ଦେଖୁନ୍, କମ୍ ଦାମିକିଆ ଦେଖୁନ୍, କେତେ ବଢ଼ିଆ ବଢ଼ିଆ ଶାଢ଼ୀ। ଆପଣମାନେ ଖାଲି ୱେଟ୍ କରିଥାଉନ୍, ଆଗକେ ଆଗକେ ଆଉ ବି ବଢ଼ିଆ ଶାଢ଼ୀ ମାନେ ଦେଖମା, ଦାମିକିଆ ଶାଢ଼ୀ ମାନେ। ଏଇଟା ଗୋଟେ ଦେଖୁନ୍, ବକ୍ସ ବକ୍ସ। 3500 ଟଙ୍କା ପଡ଼ବା। ଦେଖୁନ୍, ବକ୍ସ ବକ୍ସ। 2500। 2500 ଟଙ୍କା। ଇଟା ତାର ଆଁଚଲ। 2500 ଟଙ୍କାରେ ଏଇଟା ଦେଖୁନ୍, ବହୁତ ବଢ଼ିଆ ଅଛି ଏଇଟା। ଦେଖୁନ୍, 2500 ଟଙ୍କାରେ ଏଇଟା ଘିନି ପାରବେ। ଇଟା ଆଁଚଲ। ଏଇଟା ତାର ଆଁଚଲ ଦେଖୁନ୍। ଆଉ ବଡିଟା ଦେଖୁନ୍। ସବୁ 2500। ଇ ସବୁ 2500 ଲେଖା ଆସବା। ଏଇଟା ଦେଖୁନ୍ ତାର ଆଁଚଲ। ଆଉ ତାର ବଡିଟା ଦେଖୁନ୍, ପୁରା ଏକଦମ ବଢ଼ିଆ ଲାଗୁଛେ। ଏଇଟା ବି 2500 ଲେଖା? ହଁ, 2500। 2500 ଲେଖା। ଦେଖୁନ୍, ଏଇଟା ଯାହା ଯାହାକୁ ପସନ୍ଦ ଲାଗୁଛେ, କେତେ ସଫା କାମ ଦେଖୁନ୍। 2500 ଟଙ୍କା ବୋଲି ଆପଣମାନେ କହି ବି ନା ପାରନ୍। ଏଇଟା ଗୋଟେ ଦେଖୁନ୍, ତାର ଆଁଚଲ ଡବଲ ଧଡ଼ି ଟାଇପର ଦିଶୁଛେ, ଲେକିନ୍ ଡବଲ ଧଡ଼ି ନୁହେଁ। ଲେକିନ୍ ବାକି ଧରିଆ ନୁ ଯେ ଦେଖବା ଡବଲ ଧଡ଼ି ବାଗି ଦିଶବା। କେତେ ଟଙ୍କା ପଡ଼ବା ଏଇଟା? ଏଇଟା 2500। ଏଇଟା ବି ଦେଖୁନ୍, 2500 ଟଙ୍କାରେ ଦେଖୁନ୍, ବିଶ୍ୱାସ ନା କରନ୍, ହେନ୍ତା ଶାଢ଼ୀ ମାନେ କେତେ ସଫା କାମ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ରାମା ଗ୍ରୀନ କଲର ଅଛେ, ଲାଇଟ୍ କଲରର ରାମା ଗ୍ରୀନ ଅଛେ। ଇତାର ଯୁଡ଼ା ଯୁଡ଼ା ବି ଆସବା। ଏଟା ଡବଲ ଟ୍ରିପଲ ପିସ୍ ବି ହେଲେ ବି ବାହାରି ଯିବା। ଯୁଡ଼ା ଯୁଡ଼ା ବି ଆସବା। ଯୁଡ଼ା ଯୁଡ଼ା ବି ବାହାରବା। ଦେଖୁନ୍, ଆଁଚଲ ସ୍ୱସ୍ତିକ ଡିଜାଇନ ଅଛେ, ତାର ବଡି ଦେଖମା। ରାମା ଗ୍ରୀନ, 2500 ପଡ଼ବା। ଦେଖୁନ୍, ରାମା ଗ୍ରୀନ କଲର ଅଛେ, ବହୁତ ବଢ଼ିଆ ଲାଗୁଛେ। 2500 ଟଙ୍କା। ଆପଣ ଖାଲି ସ୍କ୍ରିନଶଟ କରି ଅର୍ଡର କରୁନ୍, ଇତାର ପୁରା ଫଟୋ ଭିଡିଓ ମାଗବେ, ଇତାର ଆଁଚଲ ମାଗବେ ବେଲେ ବି ପୁରା ପଠେଇଦେବେ। ନାନୀ ଭିଡିଓ କଲ୍ କରିକି ଦେଖୁନ୍ ବେଲେ ବି ଦେଖିଦେବେ। ଏଇଟା ହେଲା ତାର ଆଁଚଲ, ଆଉ ତାର ବଡିଟା ଦେଖୁନ୍। ଇ ସବୁ 2500। ଜବରଦସ୍ତ ଅଛେ, ଏଇଟା ବି 2500 ଟଙ୍କା। ଦେଖୁନ୍, ତିନିଟା କଲର କମ୍ବିନେସନରେ ଅଛେ। ଆପଣ ମାନେ 2500 ଲେଖା ଘିନି ପାରବେ। ତାହେଲେ ଆଉ ଉଚା ଉଚା ଦେଖିମା ଇହାନି। ଏଇଟା ଦେଖୁନ୍, ପେରେ ପେରେ ଡିଜାଇନ ବାଇ ଦିଛେ ଆଗେ। ହଁ। ପେରେ ପେରେ ଡିଜାଇନରେ ଅଛେ, ଏଇଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଏଇଟା ହେଲା ତାର ଆଁଚଲ। ଏଇଟା 3500। 3500 ଟଙ୍କା ପଡ଼ବା। ଦେଖୁନ୍, କାମ ଦେଖୁନ୍, ପୁରା ଆଁଚଲ ପୁରା ସେ ଦାମିକିଆ ଶାଢ଼ୀରେ ଯେନ୍ତା ଆଁଚଲ ଅଛି, ଏନ୍ତା ଅଛେ। ଆଉ ବଡିଟା ଦେଖୁନ୍, ଜବରଦସ୍ତ ହେଲା। କଲେକ୍ସନ ତ ପୁରା ଏକଦମ ବହୁତ ବଢ଼ିଆ ଲାଗୁଛେ। ଆର୍ ଗୁଟେ କଲର ଆସବା, ବ୍ଲୁ କଲର। ଏଟାର ଆଉ ଗୁଟେ କଲର ଅଛେ। ଦେଖୁନ୍, ଯାହାକେ ଯେନ୍ କଲର ପସନ୍ଦ ଲାଗୁଛେ, ସେ କଲର ଆପଣ ଏଟା ନେଇ ପାରବେ। ଏଟା ହେଲା ଆଁଚଲ ଦେଖୁନ୍, ଆଉ ତାର ବଡିଟା ଦେଖମା। ଏଟା ବି ହାଇ ପ୍ରାଇସ୍ ହେ। ହାଇ ପ୍ରାଇସ୍‌ରେ ଆସବା ଦେଖୁନ୍। ବାକି ଆପଣ ଯେନ୍ଟା ପସନ୍ଦ ଲାଗୁଛେ ନେବେ। ଆମେ ଦେଖୁଛେଁ ଇହାନି ସମ୍ବଲପୁରରୁ ବିଚିତ୍ରା ମେହେର ନାନୀ ଘରନୁ ସମ୍ବଲପୁରୀ ଶାଢ଼ୀ। ଆଉ ଇ ଶାଢ଼ୀ ମାନେ ଆପଣ ଯେନ୍ ଯେନ୍ଟା ପସନ୍ଦ କରୁଛନ୍, ସ୍କ୍ରିନଶଟ କରି ଅର୍ଡର କରୁନ୍। ଅନଲାଇନ୍ ବି ଆପଣ ମାନେ ଯେନ ଥିଲେ ବି ଘରକେ ପହଞ୍ଚିବା। ଆଉ ଏଇଟା ଆପଣ ମାନେ ଯଦି ଘରକେ ଆସୁଛନ୍ ବେଲେ ଆଉ ବି ବଢ଼ିଆ, ଆଉ ବି ବହୁତ ସାରା ଭେରାଇଟି ଦେଖିପାରବେ। ତାକର୍ ଷ୍ଟକ୍ ପୁରା ଭରିଛେ। ଏଇଟା ଗୋଟେ ଦେଖୁନ୍, ସପ୍ଟାରେ ପେରେ ପେରେ ଡିଜାଇନ ଅଛେ। ଆଁଚଲ ଦେଖୁନ୍, କିଛି ଏନ୍ତା ପ୍ରକାର ଅଛେ। ଆଉ ତାର ବଡିଟା ଦେଖୁନ୍, ତାର ବ୍ଲାଉଜ ପିସ୍ ବି ଆସବା। ଏଟା ଦେଖୁନ୍, ପାଟ ଧଡ଼ିରେ ଅଛେ ପୁରା, ବହୁତ ଗର୍ଜିୟସ୍ ଦିଶୁଛେ, ପୁରା ଫଟୋଜେନିକ୍ ଶାଢ଼ୀଟା ଏଟା। ଏଟା 5600। 5600 ଟଙ୍କାରେ ଦେଖୁନ୍। ଏତେ ବ୍ଲାଉଜ ପିସ୍ ଦିଆହେବା ବେଲେ ନେ? ଆର୍ କଲର ମାନେ ବି ଅଛି। ଏଟାର ଆଉ କଲର ମାନେ ଆଉ ବି ଆଏସି, ବ୍ଲୁ ଆଏସି, ହଁ। ହଲଦିଆ ଆଏସି, ଆଉ ଏଟା ଗ୍ରୀନ ଅଛେ। ହଁ। ତାର ଆଉ କଲର ମାନେ ବି ଆଏସି। ଆଉ କଲର ମାନେ ବି ଆଏସି। ଆପଣ ମାନେ ଯେନ୍ ଯେନ୍ କଲର ଦରକାର ତାହାକୁ ଫୋନ କରିକରି ପଚରାବେ ଆଉ ଅର୍ଡର କରବେ ବେଲେ ବି ସେମାନେ ଦେଇଦେବେ। ଏ ଦେଖୁନ୍, ଡବଲ ସପ୍ତା, ଛୋଟ ଛୋଟ ସପ୍ତା ଯାହାକୁ ପସନ୍ଦ ଲାଗ୍ସି, ଦେଖୁନ୍, ତାକର୍ ଲାଗି ଏଟା ଆସିଗଲା ରାମା ଗ୍ରୀନ କଲରରେ ଫେର୍। ଏଟା ହେଲା ତାର ଆଁଚଲ, କୋଣାର୍କ ଚକ୍ରରେ ଅଛେ। ଏଟା ତାର ବ୍ଲାଉଜ ପିସ୍ ଅଛେ, ଦେଖୁନ୍ କେତେ ବଢ଼ିଆ ଲାଗୁଛେ। ବ୍ଲାଉଜ ପିସ୍‌ରେ ବି ସପ୍ତା ଡିଜାଇନ, ବହୁତ ବଢ଼ିଆ ଲାଗବା ଏଟା ଏଇ ଶାଢ଼ୀରେ। ବ୍ଲାଉଜ ପିସ୍‌ରେ ଡିଜାଇନ ବାଲା ଯେନ୍ ଖୁଜଛନ୍, ଦେଖୁନ୍, ଏଟା ଆସିଗଲା ଡବଲ ସପ୍ତା। ଏଟାର ରେଟ୍ କାଣା ଆସବା ନାନୀ? ଏଟା 6200। 6200 ଟଙ୍କାରେ ଦେଖୁନ୍। ଏଟା ଗୁଟେ ଅଛେ ପିଙ୍କ କଲର। ହଁ, ଏଟା ତାର କଲର ଅପସନ୍, ଯାହାକି ଯେନ୍ କଲର ପସନ୍ଦ ଲାଗୁଛେ ଅର୍ଡର କରୁନ୍। ବେବି ପିଙ୍କରେ ଅଛେ, ପର୍ପଲ କଲର ଟାଇପ। ଏଟାର କଫି କଲର ବି ଅଛେ ଗୁଟେ, ସେଟା ଭିତରେ ରହିଯାଇଥିବା କେନ, ସେଟା ବାହାରବା ବେଲେ ବି ଦେଖେଇଦେବେ। ତାରପରେ କେନ୍ଟା ଦେଖମା? ତାରପରେ ଡବଲ ଧଡ଼ି। ଆପଣମାନେ ଯାହା ଯାହା ଶାଢ଼ୀ ଦେଖୁଛନ୍, ସବୁ ଆପଣମାନେ ଘିନି ପାରବେ ଏଟା ଅନଲାଇନ, ଅଫଲାଇନ। ବହୁତ ବଢ଼ିଆ ଷ୍ଟକ୍ ରଖିଛନ୍ ଆପଣମାନେ। ଆଉ ବି ଆସବେ ବେଲେ ଆଉ ବି ବଢ଼ିଆ ବଢ଼ିଆ କଲେକ୍ସନ ଘରକୁ ଦେଖି ପାରବେ। ଏଟା ଗୁଟେ ଦେଖୁନ୍ ବୈତ ଶାଢ଼ୀ, ଫେର୍ ରାମା ଗ୍ରୀନ କଲରରେ। ଏଟା ବହୁତ ଡିମାଣ୍ଡିଂ ଶାଢ଼ୀ। ଦେଖୁନ୍, ବ୍ଲୁ କଲର ଧଡ଼ିରେ ତାର ମାନେ ବହୁତ କମ୍ ଆଏସି, ଆର୍ ଏଟା କଷ୍ଟଲି ବି ଆଏସି। ଏଟା ଦେଖୁନ୍, ଏଟା ଆଁଚଲ, ଆର୍ ତାର ବଡିରେ ଦେଖମା। ଏଟାର ରେଟ୍ କାଣା ଆସବା? 6000। 6000 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀ ପାଇପାରବେ। ଡବଲ ଧଡ଼ି, ମାଛ ଧଡ଼ି, ପୁରା ଏକ୍ସେଲେଣ୍ଟ କ୍ୱାଲିଟିର। ଆର୍ ଏଟା ବି ଦେଖୁନ୍, ତାର ଆଁଚଲ ଆର୍ ତାର ବଡିଟା ଦେଖମା, ଜବରଦସ୍ତ ଅଛେ। ଏଟା ବି 6000। ଏଟା ବି 6000 ଟଙ୍କା ପଡ଼ବା, ଆପଣମାନେ ଏଟା ଘିନି ପାରବେ। ଏଟା ନର୍ତ୍ତକୀ ଆଉ ମୟୂର ଅଛି। ଏଟା ତାର ଆଁଚଲ। ଆର୍ ତାର ବଡି ଦେଖମା। ଏଟା ବି 6000। ଏଟା ବି 6000 ଟଙ୍କା ପଡ଼ବା। ଦେଖୁନ୍ କେତେ ପୁରା ସିଲ୍କ ବର୍ଡରରେ ଅଛେ, ଆର୍ କେତେ ସାଇନିଂ ଆଉଛେ ଦେଖୁନ୍। ଏଟା ଗୁଟେ ଦେଖୁନ୍ କଲର କେନ୍ତା ଲାଗୁଛେ ଯେ, ରାମା ଗ୍ରୀନ କଲର ପୁରା ଏକ୍ସେଲେଣ୍ଟ ଲାଗୁଛେ। ଏଟା ବି ବ୍ଲୁ ଧଡ଼ିରେ ଅଛେ, ଆଉ ୱାର୍କ ଟିକେ ଖାଲି ଦେଖୁନ୍ ପୁରା ଭରି ଭରି। ଏଟା ହେଲା ତାର ଆଁଚଲ, ଦେଖୁନ୍ ପୁରା ପାଟ ବାଗି ସାଇନିଂ। ଏଟା ବି 6000। ଏଟା ବି 6000 ଟଙ୍କା ପଡ଼ବା। ଯାହାକେ ଯେନ୍ଟା ପସନ୍ଦ ଲାଗୁଛେ ଜଲଦି ଜଲଦି ସ୍କ୍ରିନଶଟ କରି ବୁକିଂ କରୁନ୍। ନା ତ ଷ୍ଟକ୍ ମାନେ ରାମା ଗ୍ରୀନରେ ଏଟା ହଲଦିଆ କଲର। ଏଟା ହଲଦିଆ କଲରରେ ଅଛେ। ଦେଖୁନ୍, ଏଟା ଚନ୍ଦନ। ଡିଜାଇନଟା ସେମ୍ ଡିଜାଇନ ଅଛେ, ବାକି କଲର ଅଲଗା। ଅଲଗା, କଲର ଅଲଗା ଅଲଗା ଅଛେ। ଦେଖୁନ୍, ଏଟା ଚନ୍ଦନ କଲର ଟାଇପର ଅଛେ, ବହୁତ ବଢ଼ିଆ ଲାଗୁଛେ। ଏଟା ହେଲା ତାର ଆଁଚଲ ଦେଖଲା, ତାର ବଡି ଦେଖମା। ୟୁନିକ୍ କଲର, ଇ କଲର ମାନେ ମୁସ୍କିଲ ହେ ଆପଣମାନେ ଖୋଜବା ଲାଗି। ଦେଖୁନ୍, ଗୁଟେ ସାଇଡରୁ ଗୁଟେ କଲର। ଏଟା ବି 6000। 6000 ଟଙ୍କା। ପୁରା ପାଟ ବାଗି ସାଇନିଂ ଆଉଛେ। ପୁରା ପାଟର ଫିଲ୍ ଆସବା ଦେଖୁନ୍, ଏଟା 6000 ଟଙ୍କାରେ। ଦେଖୁନ୍, କ୍ୱାଲିଟି ଟିକେ ଖାଲି ଦେଖୁନ୍। ଡବଲ ଧଡ଼ି ବେଲେ ନା ହୁଏ, କ୍ୱାଲିଟିରେ ଅଛେ ସବୁ। ଏଟା ହେଲା ତାର ଆଁଚଲ, ଆର୍ ତାର ବଡି ଦେଖମା। ଆର୍ ଯେନ୍ଟା ଡିମାଣ୍ଡିଂ କଲର ବ୍ଲୁ ଧଡ଼ି ଦେଖୁନ୍, ସେ ସବୁ ଶାଢ଼ୀ ମାନେ ଦେଖୁନ୍। ଏଟା ବି 6000। 6000 ଟଙ୍କାର ଦେଖୁନ୍ କେନ୍ତା କାମ ହେଇଯାଇଛି ଭିତରୁ। ଏଟା ରାମା ଗ୍ରୀନରେ ମେରୁନ୍ ବର୍ଡର ଆସବା। ରାମା ଗ୍ରୀନରେ ମେରୁନ୍ ବର୍ଡର, ପୁରା ହେଭି କ୍ୱାଲିଟି। ଆପଣମାନେ ଏଇ ଶାଢ଼ୀ ମାନେ ଆପଣମାନେ ଘରକେ ଭିଜିଟ୍ କରବେ ବେଲେ ବି ଆଉ ବି ବହୁତ ବଢ଼ିଆ ସେ ଦେଖି ପାରବେ। ଆଉ ଅନଲାଇନ୍ ମଗଉଛନ୍ ବେଲେ ଆପଣଙ୍କୁ ସୁବିଧା, ତାହାକୁ ବି ସୁବିଧା, ଘରକେ ସିଧା ପହଞ୍ଚିବା। ଆଉ ବହୁତ ଲୋକ ପଚରାସନ୍ ଏଟା ଅନଲାଇନ୍। 6000। ହଁ, ଏଟା ବି 6000। ଦେଖୁନ୍, ଅନଲାଇନ୍ ମଗେଇ ହେବା କି ନାଇଁ ବୋଲି, ଆପଣମାନେ ନିଶ୍ଚିନ୍ତ ଥାଉନ୍। ଏଟା ଗୁଟେ ଟ୍ରଷ୍ଟେଡ୍ ସେଲର ଆନ୍ ଆଉ ବହୁତ ପୁରୁଣା ସେଲର ଆନ୍। ଆପଣମାନେ ପୁରା ଆଁଖ୍ ମୁଜି କରି ପୁରା ଘିନି ପାରବେ। ଏଟା ହେତ୍କି ତାର ମାନେ ସିଓରିଟି। ଏଟା ହେଲା ତାର ଆଁଚଲ ଦେଖୁନ୍, ଏଟା ତାର ବଡିରେ ଦେଖୁନ୍। ଏଟା ବି 6000। ଏଟା ବି 6000। ଜବରଦସ୍ତ କଲେକ୍ସନ୍, ଜବରଦସ୍ତ କ୍ୱାଲିଟି, ଘିନି ପାରବେ। ଦେଖୁନ୍, ଫୁଲ ଗମଲା ଡିଜାଇନ ଅଛେ, ଏଟା ବି ରାମା ଗ୍ରୀନ, ଯେନ୍ ଡିମାଣ୍ଡିଂ କଲର ବହୁତଟେ ଅଛେ ରାମା ଗ୍ରୀନର ଅପସନରେ। ହେଲା ତାର ଆଁଚଲ। ଏଟା ବଡିଟା ଦେଖୁନ୍। ଜାଗର ଜାଗର ଡିଜାଇନ। ଜାଗର ଡିଜାଇନ ଅଛେ, ବହୁତ ବଢ଼ିଆ ଲାଗୁଛେ। ଏଟା ତାଜମହଲରେ ଅଛେ କଫି କଲର। ତାଜମହଲରେ କଫି କଲର ଦେଖୁନ୍, ତାଜମହଲ ଦେଖୁନ୍ କେନ୍ତା ପୁରା କେତେ ଫିନିସିଂ ଅଛେ ଟିକେ ଦେଖୁନ୍, ପୁରା ଫଟୋ କାଟଲା ବାଗି। ଆର୍ ତାର ଉପରେ ଫିର୍ ନର୍ତ୍ତକୀ ନାଚୁଛନ୍। ଏଟା ହେଲା ତାର ଆଁଚଲ। ଆର୍ ତାର ବଡିଟା ଦେଖମା, ଜୋରଦାର ଲାଗୁଛେ ଦେଖୁନ୍, କେତେ ପୁରା ଫିନିସିଂ ଆର୍ କେନ୍ତା ୱାର୍କ ହେଇଛେ ଦେଖୁନ୍। ଏଟା ବି 6000। 6000 ଟଙ୍କାରେ ଦେଖୁନ୍, ଏନ୍ତା ମୁସ୍କିଲ ହେ, ଏଟା ମାନେ ଘିନବାରଟା। ଦେଖୁନ୍, 6000 ଟଙ୍କା ଲେଖା ପାଇ ପାରବେ ଆନି। ଏ ଦେଖୁନ୍, ବେବି ପିଙ୍କ କଲରରେ ଅଛେ, ଆର୍ ଗ୍ରୀନ କଲରର ଏଟା ଆଁଚଲ ଧଡ଼ିଟା ଅଛେ। ଏଟା ବି ପୁରା କଲର କମ୍ବିନେସନ ଏକ୍ସେଲେଣ୍ଟ ଲାଗୁଛେ ପୁରା। ଏଟା ଅଛେ। ଜବରଦସ୍ତ ଅଛେ ଏଟା ଦେଖୁନ୍। ଏଟା ବି 6000। ଏଟା ବି 6000 ଟଙ୍କା ପଡ଼ବା। ଦେଖୁନ୍ କେତେ ବଢ଼ିଆ ଶାଢ଼ୀ। ଏଟା ହେଲା ତାର ଆଁଚଲ, ଏଟା ହେଲା ତାର ବଡିଟା ଦେଖୁନ୍। ଏଟା ବି 6000। ଏଟା ବି 6000 ଟଙ୍କା ପଡ଼ବା। ତାରପରେ ଦେଖମା। ଏଟା କଲର ଦେଖୁନ୍, ଇ କଲର ମାନେ ଖୁଜୁଥିବେ ବେଲେ ବି ନା ପାନ୍, ପୁରା ଏଣ୍ଟିକ୍ କଲର ମାନେ ପୁରା ଜବରଦସ୍ତ କଲର ଦେଖୁନ୍। ଆଁଚଲ ଦେଖୁନ୍, ଯେ ବି ପିନ୍ଧବେ ପହଲା ପିନ୍ଧବେ ହେନ୍ତା ଟାଇପର କଲର ଏଟା ଦେଖୁନ୍। ଏଟା ଆଁଚଲ କେତେ ସାଇନିଂ ଅଛେ, ପୁରା ପାଟ ବଲବେ ପୁରା ଦୁରିଆନୁ। ୟାନି ଯେନ୍ ପାଟ ନା ହଉଛେ ସିଲ୍କର ପାଟ, ହେନ୍ତା ଟାଇପର ଦିଶୁଛେ ଏଟା ଦେଖୁନ୍। ଏଟା ବି 6000 ଟଙ୍କା। 6000। 6000 ଟଙ୍କା। ଦେଖୁନ୍, କଲର କେନ୍ତା ଦେଖୁନ୍, ଏକ୍ସେଲେଣ୍ଟ କଲରଟେ। ଆପଣମାନେ ଜଲଦି ବୁକିଂ କରୁନ୍, ନା ତ ଷ୍ଟକ୍ ମାନେ ମିଲବାଟା ମୁସ୍କିଲ ହେଇଯାସି। ନାଇଁ ତ ରାଖୀ ଲାଗି ଜାନୁଛନ୍, ନୂଆଖାଇ ଲାଗି କେତେ ଘିନୁଛନ୍। ତାରପରେ ଦେଖୁନ୍, ତାନୁ ଉଚ୍ଚାଟା ବାହାରଲା ଏଟା, ଡବଲ ଲହରୀ ସପ୍ତା। ଏଟା ହେଲା ତାର ଆଁଚଲ, ଗର୍ଜିୟସ୍ ଲାଗୁଛେ ଦେଖୁନ୍। ଆର ଏଟା ତାର ବଡିଟା ଦେଖମା, ପୁରା ଏକଦମ ବଢ଼ିଆ ଲାଗୁଛେ। ତାର ରେଟ୍ କାଣା ଆସବା? 8200। 8200 ଟଙ୍କାରେ ଏଟା ଘିନି ପାରବେ। ଦେଖୁନ୍, ଡବଲ ଲହରୀ ସପ୍ତା, ରାମା ଗ୍ରୀନ୍ କଲରରେ ଫିର। ତାରପରେ ଦେଖମା, ଏଟା ହେଲା ତାର ଆଁଚଲ। ଦେଖୁନ୍, କେଡ଼େ ମୟୂର ଅଛେ ଆଁଚଲରେ। ତାର ବଡି ଦେଖମା, ଜବରଦସ୍ତ ଲାଗୁଛେ ଦେଖୁନ୍ ଏଟା। ଏଟା 9000। ଏଟା 9000 ଟଙ୍କା ପଡ଼ବା ଦେଖୁନ୍। ଏଇଟା ଗୁଟେ ଦେଖୁନ୍, ପୁରା ଖୋଲଲା ବେଲୁ ଏକା ପସନ୍ଦ କରିବେ। ଦେଖୁନ୍, କେଡ଼େ କେଡ଼େ ଛୋଟ ଛୋଟ ସପ୍ତା, କେନ୍ତା ଦୁଇ ଲାଇନ୍ ଅଛେ। ଏଇଟା ଆପଣମାନଙ୍କୁ ପୁରା ପାଖୁ ଦେଖିଦେବି, ଦେଖିବେ, ଜାନିପାରବେ ତାର କ୍ୱାଲିଟି। ଏଟା ହେଲା ତାର ଆଁଚଲ। ଆଁଚଲ ବି ଦେଖୁନ୍, ପୁରା ୟୁନିକ୍ କାମ ହେଇଛେ। ତାର ବଡି ଦେଖମା, ବେବି ପିଙ୍କ କଲରରେ କଫି କଲର ଧଡ଼ି ଅଛେ। ଦେଖୁନ୍, କଲର କେନ୍ତା କମ୍ବିନେସନଟା। ବ୍ଲାଉଜ ପିସ୍‌ରେ ବି କାମ ହେଇଛେ ଏଇଟା। ବ୍ଲାଉଜ ପିସ୍‌ରେ ବି କାମ ଅଛେ ଏଇଟା। ହଁ। ଦେଖୁନ୍, ବ୍ଲାଉଜ ପିସ୍‌ରେ ବି ଦେଖୁନ୍ କେନ୍ତା ୱାର୍କ ହେଇଛେ। ଯେନ୍ ମାନେ ବ୍ଲାଉଜ ପିସ୍‌ରେ ୱାର୍କ ହେଲେ ଏଟା ଖୋଜସନ୍, ତାକର୍ ଲାଗି ପୁରା ବେଷ୍ଟ ଅପସନଟେ। କେନ୍ତା ଲାଗୁଛେ ଦେଖୁନ୍, ଆର୍ ତାର ଧଡ଼ିଟା ବି ଦେଖୁନ୍। ଆଜିର ପୁରା ହେଭି କଲେକ୍ସନ। ଏଟାର ରେଟ୍ କାଣା ଆସବା? 7000। ମାତ୍ର 7000 ଟଙ୍କା ଏଟା? ହଁ, 7000। ମୁଇଁ 8000 କି 9000 କହେବେ କାଁ ବୋଲଲି। ଦେଖୁନ୍, 7000 ଟଙ୍କାରେ ବିଶ୍ୱାସ ନାଇଁ ଲାଗେ, ଫେର୍ କେନ୍ତା କାମ ହେଇଛେ ଦେଖୁନ୍, ଡବଲ ସପ୍ତା। ଏଟା ଗୁଟେ ବି ଦେଖୁନ୍। ଜବରଦସ୍ତ କଲେକ୍ସନ ପୁରା। ନାଇଁ ଘିନେ ବୋଲୁଥିଲେ ବି ଘିନି ନେଇଯିବେ, ହେନ୍ତା କଲେକ୍ସନ ମାନେ ରଖିଛନ୍ ନାନୀ। ଏଟା ହେଲା ତାର ଆଁଚଲ, ଆଉ ବଡି ଦେଖମା। ଏଇଟା ବି ଦେଖୁନ୍ କେନ୍ତା ଲାଗୁଛେ, ଏଇଟା ୟୁନିକ୍ ଡିଜାଇନଟେ, ଡବଲ ଟିକଲି ସପ୍ତା। ଏଟା 8000। 8000 ଟଙ୍କା ପଡ଼ବା, ହେଭି ୱାର୍କ। ତାରପରେ ଦେଖମା ତାଜମହଲ ଯେନ୍ ଆମେ ଗୁଟେ ଦେଖିଥିଲା ସେ ଡବଲ ଧଡ଼ିରେ, ଏଟା ଦେଖୁନ୍ ରାମା ଗ୍ରୀନରେ ଅଛେ, ସପ୍ତା କାମ ହେଲା ଡିଜାଇନରେ ଅଛେ। ଆଁଚଲ ଦେଖୁନ୍ କେଡ଼େ କେଡ଼େ ମୟୂର ଅଛେ ଇଏ। ଆର ତାର ବଡି ଦେଖମା, କେତେ ବଢ଼ିଆ ଲାଗୁଛେ। ଏଟା 9000। ଏଟା 9000 ଟଙ୍କା ପଡ଼ବା। ଏଟା କାଣା କହେଲେ ନାନୀ? 9000। 9000 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ଶାଢ଼ୀଟା। ତାରପରେ ଦେଖମା, ଏଇଟା ଗୁଟେ ଦେଖୁନ୍, କେତେଟା ଧଡ଼ି ଖାଲି କରୁନ୍, ତଲେ ତିନ୍, ମଝିନୁ ଦୁଇ, ଆଉ ଉପରେ ତିନ୍, ଆଠଟା ଧଡ଼ି ବାଲା ଶାଢ଼ୀ ଦେଖୁନ୍। ଏଟା ମାଛ ଧଡ଼ି ବାଲା। ଏଟା ହେଲା ତାର ଆଁଚଲ ଦେଖୁନ୍, ଆଁଚଲରେ ବି ମୟୂର ଅଛେ। ଆଉ ବଡିଟା ଦେଖମା, ଏଟା ତ ଆପଣ ମାନେ ବୋର୍ ନା ହଉନ୍ ବୋଲି ଜଲଦି ଜଲଦି ଦେଖା ହଉଛେ, ତାର ପୁରା ଫଟୋ ଭିଡିଓ ମାଗବେ ବେଲେ ବି ନାନୀ ପୁରା ଦେଖେଇଦେବେ। ଏଟା ଦେଖୁନ୍ କେନ୍ତା ନର୍ତ୍ତକୀ ମାନେ ନାଚୁଛନ୍, ଦେଖୁନ୍ କେତେ ବଢ଼ିଆ କାମ ହେଇଛେ, କେନ୍ତା ଏକ୍ସେଲେଣ୍ଟ ଲାଗୁଛେ। ତାର ରେଟ୍ କାଣା ଆସବା? 7500। 7500 ଟଙ୍କାରେ ଦେଖୁନ୍ ଜବରଦସ୍ତ ଶାଢ଼ୀଟେ ଆପଣ ମାନେ ଘିନି ପାରବେ। ତାରପରେ ଦେଖମା କୋଣାର୍କ ଶାଢ଼ୀଟା ଦେଖୁନ୍, ଏଟା ହେଲା ତାର ଆଁଚଲ। ଆର ତାର ବଡି ସବୁଥି ବ୍ଲାଉଜ ପିସ୍ ମାନେ ବି ଆସବା। ସବୁଥି ବ୍ଲାଉଜ ପିସ୍ ଆସବା, ଆପଣମାନଙ୍କୁ ପଚରା ନା ପଡ଼େ। ଏଟା 7500। ଏଟା ବି 7500 ଟଙ୍କା ପଡ଼ବା ଦେଖୁନ୍। ଏଟା ରଜଦୋଲି। ରଜଦୋଲି ଦେଖୁନ୍, ବହୁତ ଫେମସ୍ ଶାଢ଼ୀଟେ। ସବୁବେଲେ ମିଲବାଟା ମୁସ୍କିଲ ହେସି, ଇହାନି ମିଲିଛେ ବେଲେ ଆପଣମାନେ ଘିନି ନେଇଯାଉନ୍। ରଜଦୋଲିରେ ଦେଖୁନ୍, ଏଟା ଦେଖୁନ୍, ବଜା ଗଜା ବଜେଇକି ସମସ୍ତେ ନାଚୁଛନ୍। ଆଁଚଲରେ କେନ୍ତା କାମ ହେଇଛେ ଦେଖୁନ୍। ଆର ବଡି ଦେଖୁନ୍ କେନ୍ତା ସାଇନିଂ ହଉଛେ, ପୁରା ଗୋଲ୍ଡେନ କଲର ସାଇନିଂ, ପୁରା ସୁନାରେ ବୁନା ହେଇଛେ ବଲବ ହେନ୍ତା ଲାଗୁଛେ। ଦେଖୁନ୍ କେନ୍ତା କାମ ହେଇଛେ, ପାଖୁ ଦେଖଲେ ତ ପୁରା ଜାନି ପାରବ ତାର କ୍ୱାଲିଟି। ତାର ରେଟ୍ କାଣା ଆସବା? ଏଟା 7300। 7300 ଟଙ୍କାରେ ଘିନି ପାରବେ। ତାରପରେ ପରେ ଦେଖମା ଆପଣମାନଙ୍କର ସବକର ଡିମାଣ୍ଡ ପାଟ ଶାଢ଼ୀ। ନାଇଁ, ଏଟା କଟନ। କଟନ ଏଟା? 45 ଖୁଟି କଟନ ଶାଢ଼ୀ। 45 ଖୁଟି କଟନ ଦେଖାଲେ ମୁଇଁ ଭାବ ଝୁକି ପଡ଼ିଥିଲି ଏଟା ପାଟ ଶାଢ଼ୀ ବୋଲି। କଟନ। କଟନ ଏ ଦେଖୁନ୍, 45 ଖୁଟିର କଟନ, କେତେ ହେଭି ୱାର୍କ। ଯେନ୍ ମାନେ ଖୋଜସନ୍ ତାକର୍ ଲାଗି ଏଟା ଦେଖୁନ୍ ବେଷ୍ଟ ପ୍ଲେସ୍। ଏଟା ହେଲା ତାର ଆଁଚଲ। ଇ 45 ଖୁଟିରେ ବ୍ଲାଉଜ ପିସ୍ ନାଇଁ ଆସୁଥିଲା, ଆମେ ଆମର ବୁନକରକେ କହିକିରି ବ୍ଲାଉଜ ପିସ୍ ବ୍ଲାଉଜ ପିସ୍ ଏଡ୍ କରିଛନ୍ ଦେଖୁନ୍। ହଁ। 45 ଖୁଟିରେ ୱିଥ୍ ବ୍ଲାଉଜ ପିସ୍ ପାଇବେ ଏଟା ଦେଖୁନ୍। ଆଉ ବଡିଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ, ଏଟା ହେଲା 45 ଖୁଟି। ଆଉ କଲର ଦେଖୁନ୍ କେତେ ବଢ଼ିଆ। 6500 ପଡ଼ବା। 6500 ଟଙ୍କାରେ ଘିନି ପାରବେ। 6000ରେ ଆସବା ବିନା ବ୍ଲାଉଜ ପିସ୍ ବାଲା। 6000ରେ ବି ଆସିଯିବା ଏଟା ଦେଖୁନ୍ ବିନା ବ୍ଲାଉଜ ପିସ୍ ବାଲା। ସେଟା ବି ବାହାର କରିବା ବି ଦେଖୁନ୍, ଆପଣମାନେ ଯେନ୍ କମ୍ବିନେସନରେ ଆପଣଙ୍କୁ ଦରକାର ବ୍ଲାଉଜ ପିସ୍ ୱିଥ୍ ଆଉ ବିନା ବ୍ଲାଉଜ ପିସ୍। ସେମ୍ ଡିଜାଇନ, ଆଉ ଇଟା ମେରୁନ ଅଛେ, ଆଉ ରୁଦ୍ରାକ୍ଷ ଧଡ଼ି ଅଛେ, ସେଟା ମାଛ ଧଡ଼ି। ସେଟା ମାଛ ଧଡ଼ି, ରୁଦ୍ରାକ୍ଷ ଧଡ଼ି, ଦେଖୁନ୍, ଏତ୍କି ଖାଲି ଫରକ ହେ। ଇଟା 6000। ଇଟା 6000 ଟଙ୍କା। ବ୍ଲାଉଜ ପିସ୍ ନାଇଁ ନ। ଏଥି ବ୍ଲାଉଜ ପିସ୍ ନା, ଏଇଟା ହେଲା ତାର ଆଁଚଲ। ଆଉ ତାର ବଡିରେ ଦେଖମା। କେତେ ବଢ଼ିଆ ଲାଗୁଛେ ଦେଖୁନ୍। 6000 ଟଙ୍କା ପଡ଼ବା ଏଇଟା। ଆପଣମାନେ ସ୍କ୍ରିନଶଟ କରୁନ୍, ବୁକିଂ କରୁନ୍, ଆଉ ଏଇଟା ଆପଣମାନଙ୍କର ନିକେ ଯେନ ଥିଲେ ବି ଶାଢ଼ୀ ମାନେ ପୁରା ପହଞ୍ଚି ଯିବା, ଆପଣମାନେ ନିଶ୍ଚିନ୍ତ ହିସାବରେ ରହିବେ। ଇଟା ବର୍ଣ୍ଣମାଲା ଶାଢ଼ୀ। ବର୍ଣ୍ଣମାଲା ଶାଢ଼ୀ ଦେଖୁନ୍, ଓଡ଼ିଆର ସବୁ ଲେଖା ହେଇଛେ, ଅ, ଆ, ହ୍ରସ୍ୱ ଇ, ଦୀର୍ଘ ଈ ଦେଖୁନ୍, ସବୁ ଅଛେ। ଏଇଟା ହେଲା ତାର ଆଁଚଲ। ଆର୍ ତାର ବଡିଟା ଦେଖମା, ଦେଖୁନ୍, ବର୍ଣ୍ଣମାଲା ଶାଢ଼ୀ ଆପଣଙ୍କୁ ଟିକେ ପାଖୁ ଦେଖେଇଦେମି। କେନ୍ତା କାମ ହେଇଛେ, କେନ୍ତା ବୁନକର କେନ୍ତେ ବୁନିଥିବା ଟିକେ ଖାଲି ଭାବୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, ପୁରା ବର୍ଣ୍ଣମାଲା ଶାଢ଼ୀ, ସବୁ ଓଡ଼ିଆର ସବୁ ବର୍ଣ୍ଣ ଅଛେ। ଦେଖୁନ୍ କେନ୍ତା କାମ ହେଇଛେ, ଏଟା ଛୁଆ ମାନେ ବି ଅଛେ, ଏଟା ABCD ବି ଗୁଟେ ଯୋଡ଼େ। ଏଟାର ରେଟ୍ କାଣା ଆସବା? 6000। 6000 ଟଙ୍କାରେ ଦେଖୁନ୍ କେନ୍ତା ଆଣ୍ଟିକ୍ ପିସ୍ ମାନେ ପାଉଛନ୍। ଏଇଟା ମ୍ୟାଥମେଟିକ୍ସ ଶାଢ଼ୀ। ମ୍ୟାଥମେଟିକ୍ସ ଶାଢ଼ୀ ଦେଖୁନ୍, ଗଣିତ ଶାଢ଼ୀ ଯେନ୍ ମାନେ କହେସନ୍, ଖୋଜସନ୍। ଏଟା କେତେ ଲାଗି ଫେମସ୍ ହେଇଥିଲା ବେଲେ ଏଟା ଦେଖୁନ୍, ବିଦ୍ୟା ବାଲନ ଏଟା ପିନ୍ଧିଥିଲେ ମ୍ୟାଥମେଟିକ୍ସ ଶାଢ଼ୀ, ସେଥିର୍ଲାଗି ବୋଲି ଇ ଶାଢ଼ୀଟା ବହୁତ ଡିମାଣ୍ଡ। ଦେଖୁନ୍ ଇଆଡ଼େ ସବୁ ଆଁଚଲ ଦେଖୁନ୍ କେନ୍ତା କାମ ହେଇଛେ, ମ୍ୟାଥମେଟିକ୍ସର ସବୁ ସୂତ୍ର ମାନେ ଅଛେ ଏଟା। ଏଟା ପୁରା ଡିଟେଲିଂରେ ବତେଇ ଦଉଛେ ଯେ ଆପଣମାନଙ୍କୁ ଘିନବାର୍ ଲାଗି ବି ଇଚ୍ଛା ଲାଗ୍ବା। ଯଦି ହେବା ବେଲେ ତାର ଫଟୋ ବି। କଲର କମ୍ବିନେସନରେ ମା ଶାଢ଼ୀ ଆଏସି, ସେଟା ସବୁ ଭାଷାରେ ମା ଲେଖା ହେଇଥିସି। ମା ଲେଖା ହେଇଥିସି। ଇହାନେ ବର୍ତ୍ତମାନ ଇହାନେ ମ୍ୟାଥମେଟିକ୍ସ ଶାଢ଼ୀ ଦେଖୁଛେ। ଏଟା 5300। 5300 ଟଙ୍କାରେ ପାଇପାରବେ ଦେଖୁନ୍ ମ୍ୟାଥମେଟିକ୍ସ ଶାଢ଼ୀଟା। ତାରପରେ ଦେଖୁନ୍ ଆଉ ହେଭି କଲେକ୍ସନ୍। କେନ୍ତା ଲାଗୁଛେ ଦେଖୁନ୍ କଲର କମ୍ବିନେସନଟା। ଏଟା ହେଲା ଦେଖୁନ୍ ତାର ଆଁଚଲ। ଆର୍ ତାର ବଡିଟା ଦେଖମା, ଜୋରଦାର ଲାଗୁଛେ ଦେଖୁନ୍ ଏଟା। 7000। 7000 ଟଙ୍କାରେ ପାଇପାରବେ ଦେଖୁନ୍ ଆଣ୍ଟିକ୍ କଲେକ୍ସନ୍, ଆଣ୍ଟିକ୍ ଡିଜାଇନର ସମ୍ବଲପୁରୀ ଶାଢ଼ୀ। ଆପଣମାନେ ଏଟା ଅନଲାଇନ୍ ଅଫଲାଇନ୍ ଦୁହି ମାଧ୍ୟମରେ ଘିନି ପାରବେ। ଆଉ ଯଦି ଆପଣ ଯଦି ଚାହୁଁଛନ୍ ବେଲେ ସମ୍ବଲପୁରରୁ ଯଦି ବସ୍ ଯାଉଛେ ଆପଣଙ୍କର ଗାଁରେ କେ, ସମ୍ବଲପୁର ବସ୍ରେ ବି ନାନୀ ପଠେଇ ଦେସନ୍? ହଁ, ବସ୍ରେ ବି ପଠେଇ ଦେସନ୍। ସୁବିଧା ବସ୍ରେ ବି ଦେଇ ଦେସନ୍। ଦେଖୁନ୍, ଆପଣଙ୍କର ଯଦି ସମ୍ବଲପୁର ବସ୍ ଯାଉଛେ, ଆପଣଙ୍କର ଘର ଯାକ ବି ପଠେଇଦେବେ ବସ୍ରେ, ଦିନେ ବି ପାଇଯିବେ। ଏଟା ହେଲା ଆଁଚଲ। ଆଉ ତାର ବଡିଟା ଦେଖମା, ଡବଲ ସପ୍ତା ଅଛେ ଦେଖୁନ୍, ଉପରେ ଗୁଟେ ଦେଖୁନ୍ ଆମର ବିଚିତ୍ରାପୁରୀ ସପ୍ତା ଅଛେ, ତଲେ ଟିକଲି ସପ୍ତା ଅଛେ, କେନ୍ତା ବଢ଼ିଆ ଲାଗୁଛେ। ତାର ରେଟ୍ କାଣା ଆସବା? 8500। 8500 ଟଙ୍କାରେ ଘିନି ପାରବେ। ବଛା ବଛା ସମ୍ବଲପୁରୀ। ଟିକେ ଦେଖମା। ଇହାନି ବକ୍ସ ପ୍ୟାଟର୍ନ ଟିକେ ଦେଖମା ଦେଖୁନ୍। ପୁରା ସେ ମିଲନ ସପ୍ତା ବି କାମ ହେଇଛେ ବକ୍ସ ପ୍ୟାଟର୍ନରେ। ଦେଖୁନ୍ ଆଁଚଲ ଦେଖୁନ୍ କେନ୍ତା ୟୁନିକ୍ ଅଛେ। ଏଟା ଆଁଚଲ, ତାର ବଡି ଦେଖମା। ଜୋରଦାର ଲାଗୁଛେ ଦେଖୁନ୍ ଏଟା। 7000। 7000 ଟଙ୍କା। ଦେଖୁନ୍ କଲର ଦେଖୁନ୍, ପୁରା ଚମକି ପଡୁଛେ କଲର। କେତେ ଡିପ୍ ଆର୍ କେନ୍ତା ଆଉଛେ, ଏନ୍ତାଟା ହେବାର ବହୁତ ମୁସ୍କିଲ ହେ। 7000 ଟଙ୍କାରେ ଦେଖୁନ୍ ଏଟା ପାଇଯାଉଛନ୍। ଆର୍ ଶାଢ଼ୀର ବ୍ରାଇଟନେସ୍ ଟିକେ ଦେଖୁନ୍। ଏଟା ଗୁଟେ ଦେଖୁନ୍। ହଁ, ତାର କଲର ଅପସନ୍ ନାଇଁ ନା ଏଟା? ନାଇଁ, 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 ଏଟା ଅଲଗା। ଅଲଗା ଅଛେ, ବାକି ହେଡ୍ ଟାଇପର ଶାଢ଼ୀ ଏଟା। ଏଟା ତାର ଆଁଚଲ, ହାଇ ରେଞ୍ଜର ଏଟା ବି। ଆର୍ କେନ୍ତା କଲସ ମାନେ ଅଛେ ଦେଖୁନ୍। ଏଟା 6500। 6500 ଟଙ୍କା ପଡ଼ବା ଏଟା ଦେଖୁନ୍। ଇଟା ସେ ବ୍ରତ ଯେନ୍ ଗୁରୁବାର ନାଇଁ କେଁ? ହଁ, ହଁ। ଏଟା ସେ ଗୁରୁବାର ମହାଲକ୍ଷ୍ମୀ ଯେନ୍ ପିନ୍ଧସନ୍, ହଁ। ମହାଲକ୍ଷ୍ମୀ ପୂଜା କଲା ବେଲେ। ସେଥିର୍ ସ୍ପେଶାଲ ଶାଢ଼ୀ ଏଟା। ହଁ। ଏଟା ଦେଖୁନ୍, ଆଁଚଲ ଦେଖୁନ୍, ଗୁରୁବାରକେ ଆପଣମାନେ ଅଲ୍ ଓଡ଼ିଶାରେ ଯେ ବି ପିନ୍ଧଲେ ବି ଚଲବା। ଦେଖୁନ୍ କେନ୍ତା ଦିଶୁଛେ ଶାଢ଼ୀଟା ଦେଖୁନ୍, ପୁରା ପୁରା। 5500। 5500 ଟଙ୍କା। ଦେଖୁନ୍ କେନ୍ତା କ୍ୱାଲିଟି ଶାଢ଼ୀ ପାଇପାରବେ। ଏଟା ଅଲ୍ ଓଡ଼ିଶା ପୁରା ସବୁନୁ ଚଲବା ଏଇ ଶାଢ଼ୀଟା। ଗୁରୁବାର ବ୍ରତକେ ପିନ୍ଧବାର ସ୍ପେଶାଲ। ଆର୍ ବାକି ଦିନେ ବି ପିନ୍ଧଲେ ବି ଚଲବା। ଦେଖୁନ୍ କେନ୍ତା ଛୋଟ ଛୋଟ ସପ୍ତା କାମ ହେଇକରି କେତେ ବଢ଼ିଆ ଲାଗୁଛେ ଶାଢ଼ୀଟା। ଆଣ୍ଟିକ୍ ଡିଜାଇନ, ଆଣ୍ଟିକ୍ କଲେକ୍ସନ ଦେଖଉଛେ ବିଚିତ୍ରା ମେହେର ନାନୀ ଘରନୁ, ସମ୍ବଲପୁରର ନାନୀ। ଆଉ ଆମର୍ ଚ୍ୟାନେଲରେ ତ ତାକର ଭିଡ଼ିଓ ଏଟା 2 ନମ୍ବର ଭିଡ଼ିଓ, ଆଗରୁ ବି ବନା ହେଇଥିଲା 3-4 ମାସ ଆଗରୁ। ଏଟା ହେଲା ତାର ଆଁଚଲ। ଆର୍ ତାର ବଡିଟା ଦେଖ, ଏଇ ନାନୀ ଘରକୁ ଆପଣମାନେ ଲାଇଭ୍ ସେଲ୍ରେ ବହୁତ ଦେଖିଥିବେ, ଆଉ ତାକର ଆଉ ବି ଭିଡ଼ିଓ ମାନେ ବି ବହୁତ ଦେଖିଥିବେ। ତାର ରେଟ୍ କାଣା ଆସବା? 6500। 6500 ଟଙ୍କା ଆଏବା। ଦେଖୁନ୍ ୱାର୍କ ଦେଖୁନ୍, ମିଲନ ସପ୍ତା କେନ୍ତା ହେଇଯାଇଛେ, କେନ୍ତା ଲାଗ୍ବା ଏଟା ଭାବୁନ୍ ପିନ୍ଧଲେ। ତାରପରେ ଏଇଟା ଗୁଟେ ଦେଖମା, ଟିକଲି ସପ୍ତା ଅଛେ, ଏଇଟା ହେଲା ତାର ଆଁଚଲ। ଆର୍ ତାର ବଡିଟା ଦେଖମା, ଜୋରଦାର ଲାଗୁଛେ ଦେଖୁନ୍। ଏଟା 4000। ମାତ୍ର 4000 ଟଙ୍କା। ଦେଖୁନ୍ କେନ୍ତା ଶାଢ଼ୀଟେ ପାଇପାରବେ। ଯାହାକେ ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ଜଲଦି ଜଲଦି ବୁକିଂ କରୁନ୍। ଏଇଟା ଦେଖୁନ୍ ତାର ଆଁଚଲ ଆର୍ ତାର ବଡିଟା। ଆପଣମାନଙ୍କୁ ଏ ସବୁ ଶାଢ଼ୀ ଜଲଦି ଜଲଦି ଦେଖାବାର କାରଣ ହେଲା ଆପଣମାନେ ବୋର୍ ହେଇଯାସନ୍ ଲମ୍ବା ଭିଡ଼ିଓ ବୋଲି, ସେଥିଲାଗି ଦେଖା। 6000। 6000 ଟଙ୍କା। ଆଉ ଏଥିରେ ପୁରା ଫଟୋ ଭିଡ଼ିଓ ମାଗବେ ବେଲେ ବି ନାନୀ ପୁରା ପଠେଇଦେବେ। ତାରପରେ ଦେଖମା, ଏଇଟା ଦେଖୁନ୍, ପୁରା ଜବରଦସ୍ତ କଲେକ୍ସନ। ଏଇଟା ବହୁତ ଡିମାଣ୍ଡ ଚାଲିଛେ, ଡବଲ ସପ୍ତା ମଝିନୁ ଥିଲା ଏଟା। ଏଟା ହେଲା ତାର ଆଁଚଲ, ଆଉ ତାର ବଡିଟା ଦେଖମା କେନ୍ତା ଲାଗୁଛେ ଦେଖୁନ୍। ଇଟା 8500। 8500 ଟଙ୍କା ପଡ଼ବା। ଜଲଦି ସ୍କ୍ରିନଶଟ କରିକି ଅର୍ଡର କରୁନ୍। ଏଇଟା ଗୁଟେ ଦେଖୁନ୍, କେନ୍ତା ସପ୍ତା ହେଇଛେ ଦେଖୁନ୍ ତଲେ। ଆର୍ କେନ୍ତା ଚନ୍ଦନ କଲର କେନ୍ତା ବଢ଼ିଆ ଦିଶୁଛେ ଦେଖୁନ୍। ମାଛ ମାନେ ବି ତାର ଗୁଟେ ଅଲଗା କ୍ୱାଲିଟି ଦିଶୁଛନ୍, ଅଲଗା ରକମର। ଆଚ୍ଛା ଦେଖୁନ୍, ଆର୍ କେନ୍ତା ସାଇନିଂ ଆଉଛେ ଟିକେ ଦେଖୁନ୍, ପୁରା ପାଟ ବାଗି ସାଇନିଂ। ଜୋରଦାର। 9000। 9000 ଟଙ୍କା। ଜନା ପଡ଼ି ଯାଉଛେ କାମ ଏନ୍ତା ଅଛେ। 9000 ଟଙ୍କା। ତାରପରେ ଦେଖମା, ଏଟା ବି ଗୁଟେ ଦେଖୁନ୍ ଡବଲ ସପ୍ତା ଅଛେ, ମଝିନୁ ଥିଲାଟା। ଏଟା ହେଲା ତାର ଆଁଚଲ। ଆର୍ ତାର ବଡିଟା ଦେଖମା। ଇଟା 7500। 7500 ଟଙ୍କାରେ ଆସିଯିବାଟା ଦେଖୁନ୍। ତାରପରେ ଦେଖମା, ଏଟା ଦେଖୁନ୍ ଟ୍ରିପଲ ସପ୍ତା ଅଛେ। ଆର୍ କେନ୍ତା ଷ୍ଟାଇଲର ସପ୍ତା ଅଛେ, ୟୁନିକ୍ ଷ୍ଟାଇଲର ସପ୍ତା ଏଟା ଦେଖୁନ୍, ମଝିନୁ ଗୁଟେ ଷ୍ଟାଇଲ ଆର୍ ତଲେ ଉପରେ ଗୁଟେ ଷ୍ଟାଇଲର। ଏଟା ଦେଖୁନ୍ ଆଁଚଲ, ପୁରା ହେଭି ୱାର୍କ ଶାଢ଼ୀ, ଆର୍ କେନ୍ତା ସାଇନିଂ ଦେଖୁନ୍, ପାଟ ବାଗି ପୁରା ସିଲ୍କ ବାଗି ସାଇନିଂ ଆଉଛେ। ଏଥି ବ୍ଲାଉଜ ପିସ୍ ଆଇବା କି ନାଇଁ? ହଁ, ବ୍ଲାଉଜ ପିସ୍ ବି ଅଛି। ଏଥି ବ୍ଲାଉଜ ପିସ୍ ବି ଆସବା ଦେଖୁନ୍। ଇଟା 6500। 6500 ଟଙ୍କା ଦେଖୁନ୍, କେନ୍ତା ହେଭି ୱାର୍କ ଶାଢ଼ୀ ପାଇପାରବେ। ତାରପରେ ଦେଖମା, ଏଟା ଗୁଟେ ଦେଖୁନ୍, ଛଅଟା ଧଡ଼ି ବାଲା ମୟୂର ଅଛେ ମଝିନୁ ଦେଖୁନ୍। ଏଟା ହେଲା ଆଁଚଲ ଦେଖୁନ୍, ହାତୀ ମାନେ ଅଛନ୍। ତାରପରେ ବଡି ଦେଖମା, ଜୋରଦାର ଲାଗୁଛେ। ଏଟାର ରେଟ୍ କାଣା ଆସବା? ଇଟା 7000। 7000 ଟଙ୍କା ପଡ଼ବା ଦେଖୁନ୍, ଛଅଟା ଧଡ଼ି ବାଲା ଶାଢ଼ୀ। ଆପଣମାନେ ଯାହା ଯାହା ଶାଢ଼ୀ ଦେଖୁଛନ୍, ଯେନ୍ ଯେନ୍ଟା ପସନ୍ଦ ଲାଗୁଛେ, ଆପଣମାନେ ଅନଲାଇନ୍ ଅଫଲାଇନ୍ ଦୁହି ମାଧ୍ୟମରେ ଘିନି ପାରବେ। ସମ୍ବଲପୁରକେ ଆସଲେ ତ ଆଉ ବି ବଢ଼ିଆ, ତାକର ଘରନୁ ଘିନି ପାରବେ। ଆଉ ପାଖର ଆଖର ଅଛନ୍ ବେଲେ, ଯେନ୍ ମାନେ ଘରର ରାସ୍ତା ଜାନି ନା ପାରବାର, ନମ୍ବର ଦିଆ ହେଇଛେ, କଲ୍ କରିକି ଆସୁନ୍, ନାନୀ ନିଜେ ରାସ୍ତା ବତେଇ ଦେବେ। ଆଉ ଯଦି ପାସ୍କେ ଆସଲେ ବେଲେ, ସମ୍ବଲପୁର ମନ୍ଦିର ପାସ୍କେ ଆସବେ ବେଲେ, ନିଜେ ନାନୀ ଘରକେ ଯାଇକରି, ଘରକେ ଆନିକରି ଦେଖେଇ ଦେବେ। ଏଟା ହେଲା ଦେଖୁନ୍ ତାର ଆଁଚଲ ଆଉ ବଡି ଦେଖମା। ଏଟା ସପ୍ତା ଦେଖୁନ୍ ଗୁଟେ କେନ୍ତା କିସମର ଅଛେ। ଜବରଦସ୍ତ। 9500। 9500 ଟଙ୍କା ପଡ଼ବା। ଦେଖୁନ୍, ହେଭିରୁ ହେଭି କଲେକ୍ସନ ଏଟା ଦେଖୁନ୍, ହାଫ୍ ହାଫ୍‌ରେ ଅଛେ। ତାରପରେ ଦେଖମା, କଲେକ୍ସନ ଦେଖିକି ପୁରା ଖୁଶ ହେଇଯିବେ। ଯେ ଘିନବାର ମନ ନାଇଁ ଥିଲେ ବି ଘିନି ପକାବେ। ଦେଖୁନ୍ ଏଟା, ଏଟା ହେଲା ତାର ଆଁଚଲ। ଆର୍ ତାର ବଡିଟା ଦେଖମା। ଆପଣ ଯେନ୍ତା ଶାଢ଼ୀ ଡିମାଣ୍ଡ କରବେ, ସବୁ ଗୁଟେ ଜାଗାନୁ ପାଇପାରବେ। 8500। 8500 ଟଙ୍କା ପଡ଼ବା। ତାରପରେ ଦେଖମା, ଲହରୀ ସପ୍ତାଟେ ଗ୍ରୀନ କଲର ଅଛେ। ଏଟା ହେଲା ତାର ଆଁଚଲ। ଆପଣ ଶସ୍ତାର ବି ବହୁତ ଭେରାଇଟି ପାଇପାରବେ ଶାଢ଼ୀ, ଆଉ ମହଙ୍ଗାର ବି ସବୁ ପ୍ରକାରର ଭେରାଇଟି ପାଇପାରବେ ଗୁଟେ ଜାଗାନୁ। ଦେଖୁନ୍, ଯେନ୍ତା ଶାଢ଼ୀ ତାର ମାନେ ଘିନି ଆସଲେ ଆପଣ ଘୁଚି ଯାଇ ନା ପାରନ୍। ଦେଖୁନ୍। ଇଟା 8000। 8000 ଟଙ୍କା ପଡ଼ବା। କେନ୍ଟା ନାନୀ? ପାଟ ମାନେ ଦେଖମା। ପାଟର କେତେଟା ଭେରାଇଟି ଦେଖମା, ମିକ୍ସ ପାଟ ଦେଖମା। ଦେଖୁନ୍, ଆପଣ ମାନେ ପାଟର ବି ଯଦି ଭେରାଇଟି ଖୋଜୁଛନ୍, ତାକରନୁ ପାଇଯିବେ। ଦେଖୁନ୍, ମିକ୍ସ ପାଟ ଏଟା ଦେଖୁନ୍, ସେ ଡବଲ ଧଡ଼ି ଟାଇପର ଅଛେ। ଦେଖୁନ୍, ଏଟା କେତେ ବଢ଼ିଆ ଲାଗୁଛେ। 8500 ପଡ଼ବା। 8500 ଟଙ୍କା ପଡ଼ବା ଏଟା। ହଁ, 8500 ପଡ଼ବା। ଯେନ୍ଟା କହେଲେ ଆମେ ଖୁଲିକରି ଫଟୋ ପଠେଇଦେମୁ, ଫଟୋ କି ଭିଡିଓ କଲରେ ଦେଖେଇଦେମୁ। ଦେଖେଇ ବି ଦେବେ। ଦେଖୁନ୍, ଫଟୋ ଭିଡିଓ ମାଗଲେ ବି ନାନୀ ପଠେଇ ଦେବେ। ଏଟା ଦେଖୁନ୍, କାହେଲେ ପାଟ ଖୁଲିକରି ନା ଦେଖାବାର, ଇହାଚିନି ଭିଡିଓ ଲମ୍ବା ହେଇଯିବା ବୋଲି। 9000 ପଡ଼ବା। ଏଟା 9000 ଟଙ୍କା ପଡ଼ବା। ଦେଖୁନ୍, ଏଟା ମିକ୍ସରେ ନା ନାନୀ? ହଁ, ମିକ୍ସ ପାଟ। ଏଟା ମିକ୍ସ ପାଟ ହେ। ଆର୍ ପିଓର ଦରକାର ବେଲେ ବି ପିଓର ବି ଅଛେ, ସେଟା ଆଗକେ ଦେଖମା, ୟାନି ଆପଣ ଖାଲି ୱେଟ୍ କରିଥାଉନ୍। ଆମେ ଜଲଦି ଜଲଦି ଦେଖାବାର, କାରଣ ଆପଣ ଯହ ଭେରାଇଟି। ଏଟା ଦେଖୁନ୍, ଏଟା ମିକ୍ସ ହେ କି ପିଓର ହେ? ଏଟା ମିକ୍ସ ହେ। ମିକ୍ସ ହେ, ଲେକିନ୍ ଦେଖୁନ୍, ପିଓରର ପୁରା ଫିଲ୍ ହେବା ଏଟା। ଦେଖୁନ୍, କେନ୍ତା ଲାଗୁଛେ। 8500। 8500 ଟଙ୍କା, ଜାନି ବି ନା ପାରନ୍ ଧରିଆନୁ। ଦେଖୁନ୍, ମିକ୍ସ ହେ କି ପାଟ ହେ, ତାମାନେ ପିଓର ହେ ବୋଲି। ଏଇଟା ଗୁଟେ ଦେଖୁନ୍, ମିକ୍ସ ପାଟରେ ଏନ୍ତା ଦିଶୁଛେ ଦେଖୁନ୍। ଏଇଟା କାଣା? ଯେନ୍ଟା ଭଲ୍ ଲାଗବା, ଟିକ୍ ଚିହ୍ନା ଦେଇକରି ଆମକୁ ପଠାବେ ବେଲେ ଆମେ ଫୁଲ୍ ଫଟୋ ଦେଇଦେମୁ। ସ୍କ୍ରିନଶଟ କରିଦେବେ, ଆପଣଙ୍କୁ ଯେନ୍ଟା ପସନ୍ଦ ଲାଗବା ଟିକ୍ ମାରିକି ପଠାବେ ବେଲେ ତାହାକୁ ସୁବିଧା ହେବା, ସେଟା ଆପଣଙ୍କୁ ଫଟୋ ଭିଡିଓ ପୁରା ପଠାବାର ଲାଗି। ଏଇଟା ବି 8500। ଏଇଟା ବି 8500 ଟଙ୍କା ପଡ଼ବା। ଏଇଟା ଗୁଟେ ଦେଖୁନ୍, ପର୍ପଲ କଲରରେ ଦେଖୁନ୍ କେତେ ବଢ଼ିଆ ଲାଗୁଛେ, ଲାଇଟିଂ ଲାଗି ଟିକେ ଜଣା ନା ପଡ଼ବା। 9500 ଟଙ୍କା ପଡ଼ବା ଏଇଟା ଦେଖୁନ୍। ତାରପରେ ଦେଖମା। ପେରେ ପେରେ ପାଟ ଦେଖମା, ମିକ୍ସ ପାଟ। ପେରେ ପେରେ ଡିଜାଇନରେ ଯେନ୍ ଅଛି, ସେ ଦେଖୁନ୍, ମିକ୍ସ ପାଟରେ ଅଛେ। ଯାହାକୁ ପେରେ ପେରେ ଡିଜାଇନର ଟାଇପର ଦରକାର, ତାକୁ ଦେଖୁନ୍, ସପ୍ତା ଅଛେ ଦେଖୁନ୍ ଲାଇନରେ ପୁରା। ଏଇଟା ବି ଅଛେ ଦେଖୁନ୍, କେତେ ବଢ଼ିଆ ଲାଗବା। ଏଇଟା ତ ପୁରା ଖୁଲିକିନା ଦେଖାବା। 6200 ଟଙ୍କାରେ ଆପଣମାନେ ପୁରା ଫଟୋ ଭିଡିଓ ମାଗଲେ ବି ପଠାବେ। ଆଉ ଅନଲାଇନ ଅର୍ଡର କରବାର ପ୍ରୋସେସ ତ ଭିଡିଓର ଷ୍ଟାର୍ଟିଂରେ ବି ବତା ହେଇଛେ। ଏଇଟା ବି 6200। ଏଇଟା ବି 6200, ତାର କଲର ଅପସନ ଅଛେ, ଡିଜାଇନ ବି ଟିକେ ଟିକେ ଅଲଗା ଅଛେ। ଆଉ ଏଇଟା ପ୍ଲେନ ପାଟ ମାନେ ଦେଖମା। ଏଇଟା ପ୍ଲେନ ପାଟ ମାନେ ବି ମିଲିଯିବା ଦେଖୁନ୍, ଏଇଟା ବି ବହୁତ ଡିମାଣ୍ଡ ଥିସି। ଆଉ ଏଇଟା ଦେଖୁନ୍, କେନ୍ସି ତାର ଓକେଜନାଲି ପିନ୍ଧବାର ଲାଗି ବି ବଢ଼ିଆ ଲାଗ୍ସି। ଏଇଟା ଦେଖୁନ୍, ଏଇଟା 5000। 5000 ଟଙ୍କାରେ ପାଇପାରବେ। ଇଟା ବି ସମ୍ବଲପୁରରୁ ସିଧା ଘିନି ପାରବେ। ଏଟା ଦେଖୁନ୍, ଏଟା ଗୁଟେ ବହୁତ ଟ୍ରେଣ୍ଡିଂ କଲର ଏଟା, ଏଟା ସଭେ ପସନ୍ଦ କରସନ୍ ଏଟା। ଏଟା ବି 5000 ଟଙ୍କା। ଏ 5000। ଏଟା କଲର ଅପସନ୍ ବି ବହୁତଟେ ଅଛେ। ଆପଣଙ୍କୁ ଯେନ୍ କଲର ଦରକାର, ସବୁ ଆଉ ବି ପଚରେଇ ଏଟା ବି 5000। ଏଟା ବି 5000 ଟଙ୍କା ପଡ଼ବା ଦେଖୁନ୍, ପ୍ଲେନରେ। ଇଟା ପୁରା ବାଇଗନି କଲର ଅଛେ। ପୁରା ବାଇଗନି କଲର ଯେନ୍ଟା ବୋଲସନ୍, ଇଟା ଦେଖୁନ୍। ଏଟା ବି 5000। ଏଟା ବି 5000 ଟଙ୍କା ପଡ଼ବା, ମିକ୍ସ ପାଟ। ଇଟା ମେରୁନ୍ କଲରରେ, ଇଟା ବି 5000। ମେରୁନ୍ କଲର ଅଛେ ଦେଖୁନ୍, ଏଟା ବି 5000 ଟଙ୍କା। ଆପଣମାନେ ଏଟା ଅର୍ଡର କରୁନ୍। ଏଟା ବି ଗୁଟେ ଦେଖୁନ୍ ମିକ୍ସ ପାଟ ଅଛେ, ଏଟା ବି ପେରେ ପେରେ ଡିଜାଇନରେ। ଏଟା ବି ବହୁତ ଜବରଦସ୍ତ ଡିମାଣ୍ଡ, ବହୁତ ଡିମାଣ୍ଡ। ଏଟା 7500। 7500 ଟଙ୍କା ପଡ଼ବା। ତ ଦେଖୁଥିଲା ବିଚିତ୍ରା ମେହେର ନାନୀ ଘରନୁ ସମ୍ବଲପୁରୀ ଶାଢ଼ୀ ମାନେ ବହୁତ ବଢ଼ିଆ ବଢ଼ିଆ ମିକ୍ସ ପାଟର କେତେଟା କଲେକ୍ସନ ଦେଖାଲେ, ଯେନ୍ଟା ତାର ମାନେ ଆପଣମାନେ ଘିନବାର ନାଇଁ ଥିଲେ ବି ଘିନି ପକାବେ ଆଉ ପୁରା ପସନ୍ଦ କରବେ ହେନ୍ତା କଲେକ୍ସନ ମାନେ। ଆଉ ମୁଇଁ ଯେନ୍ ପିନ୍ଧିଛେଁ ଏଇଟା 5500। ଏଇଟା ବି ହଁ, ବହୁତ ଲୋକ ପଚାରସନ୍, ଏଇଟା ମୁଇଁ ପାସେ ଦେଲି, ଏଇଟା ଯେନ୍ ପିନ୍ଧିଛନ୍ ନାନୀଟା 5500 ଟଙ୍କା। 500। ଏଥିରେ ବି ଆପଣ ଅର୍ଡର କରବାର ଲାଗି ଚାହିଁବେ ବେଲେ ବି ଅର୍ଡର କରିପାରବେ। ଆଉ ଅର୍ଡର କରବାର ପ୍ରୋସେସ ତ ଆପଣଙ୍କର ଭିଡ଼ିଓର ଷ୍ଟାର୍ଟିଂରେ ବତା ହେଇଛେ, ଫିର୍ ବି କହି ଦଉଛେ, ଯେନ୍ ମାନେ ପସନ୍ଦ କରବେ ଯେନ୍ ଯେନ୍ ଶାଢ଼ୀ ସ୍କ୍ରିନଶଟ କରୁନ୍, ଆପଣମାନେ ଅନଲାଇନ ମଗାବେ ବେଲେ ଆପଣଙ୍କର ପୁରା ଘର ଯାଇକି ସବୁ ଶାଢ଼ୀ ମାନେ ପହଞ୍ଚିବା। ଆଉ ଘରକେ ଯଦି ଭିଜିଟ କରବାର ଲାଗି ଚାହୁଁଛନ୍, ଆଉ ବି ସୁବିଧା, ଆଉ ବି ଯାହା ଶାଢ଼ୀ ଷ୍ଟକ୍ ଅଛେ, ସବୁ ଶାଢ଼ୀ ମାନେ ସେଟା ଦେଖିକରି ଆପଣ ନେଇପାରବେ। ତ ଆପଣଙ୍କୁ ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ କରୁନ୍, ଆଉ ଇ ଭିଡ଼ିଓଟା ଆପଣ ଯଦି ଫେସବୁକରେ ଦେଖୁଛନ୍, ଆମର ପେଜକେ ଫଲୋ କରୁନ୍। ତ ଏଇ ଭିଡ଼ିଓ ଏଣ୍ଡ କରମା, ଫିର୍ ମିଲମା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ। ନମସ୍କାର।